ହାଇ ଫ୍ରେଣ୍ଡ, ଜୁହାର ସମସ୍ତଙ୍କୁ। ଆଉ କେନ୍ତା ଅଛ? I Hope ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେ। ଆଉ ଇହାଦେ ବର୍ଷା ପାଗ୍ ହେଇଛେ, ମସ୍ତ ପାଗ୍ ହେଇଛେ। ତ ଇହାଦେ ବୁଲି ଯିବାକେ ବି ଭାବୁଛୁଁ, ହେଲେ ଯିମା କି କେଜାଣି, ଯିମା ବୋଇଲେ ଭିଡ଼ିଓ କର୍ମା ସେ। ତ ଇହାଦେ ଏନ୍ତା ପାଗ୍‌ରେ ବି ଯିବ ବୋଇଲେ ବର୍ଷା ହେଇଗଲେ ମହା ବିଚିତ୍ର ହେଇଯିବା, ଫୁନ୍ ମାନେ ଧରିଥିମା, ତ ଛତା ବି ହେତେ କାମ୍ ନାଇଁ ଦିଏ। ତ ଯିମା, ଦେଖମା, ଯିମା, ଯିମା ବି ନାଇଁ ଯାଉଁ ବି, ବର୍ଷା ପାଗ ହେଇଛେ। ତ ଦେଖମା ଚାଲନ୍ କେନ୍ତା ପାଗ୍ ହେଇଛେ ଯେ। ମସ୍ତ ପାଗ୍ ହେଇଛେ, ମସ୍ତ ବୁଲବାକେ ଭଲ୍ ଲାଗ୍ସି ଏନ୍ତା ପାଗ୍‌ରେ। ବର୍ଷା ନାଇଁ ହଉ, ଏନ୍ତା ପାଗ୍ ଥିଲେ ବହୁତ ଭଲ୍ ଲାଗ୍ସି, ମସ୍ତ ମସ୍ତ ଥଣ୍ଡା ଥଣ୍ଡା ଲାଗ୍ସି ନାଇଁ କେଁ? ହେନ୍ତା ଲାଗ୍ସି ନାଇଁ କେଁ? କମେଣ୍ଟରେ ବତାବେ ତ। ତ ଦେଖମା ଚାଲୁନ୍ ପାଗଟା କେନ୍ତା ହେଇଛେ ଯେ, ଆଉ ମୋର୍ ବାଲ୍‌ଟା କେନ୍ତା ହଉଛେ ଦେଖୁଛ କି ଦୁକାନ। ବାଲ୍‌ଟା କେନ୍ତା କେନ୍ତା ହେଇଯାଇଛେ ଓ, କାଁ କରବ? ସୋ ଫ୍ରେଣ୍ଡ, ଇଟା ଦେଖି ପାରୁଥିବେ, ମସ୍ତ ପାଗ୍ ଅଛି, ଏନ୍ତା ଏନ୍ତା ଅଛେ, ଇଟା ଦେଖି ପାରୁଥିବେ ମସ୍ତ। ଏବେ ବର୍ଷା ଟିକେ ଟିକେ ପଡୁଛେ, ଇଟା ଦେଖି ପାରୁଥିବେ। ଆଉ ବର୍ଷା ଖତରନାକ ହେବା ଭଳିଆ ଲାଗୁଛେ, ଇଟା ଦେଖି ତ ପାରୁଥିବେ, ଏନ୍ତା ପାଗ ଅଛେ ଯେ ଖତରନାକ ବର୍ଷା ହେବା ଏନ୍ତା ଅଛେ ଆମର ଆଡ଼୍। ତୁମର ଆଡ଼େ ଯଦି ଏନ୍ତା ବର୍ଷା ପାଗ ଅଛେ ବେଲେ କମେଣ୍ଟରେ ସିଓର ଜଣାବେ ଫ୍ରେଣ୍ଡ ମାନେ। ମାନେ ଭିଡ଼ିଓଟା ମୁଇଁ ଜଣଉଥିଲି ଯେ ଆମର୍ ଆଡ଼େ ଏନ୍ତା ବର୍ଷା ପାଗ୍ ହେଇଛେ ବଲି। ତ ଦେଖିଲେ ତ ଆମର୍ ଆଡ଼େ ଏନ୍ତା ବର୍ଷା ପାଗ୍ ହେଇଛେ। ଆଉ ଯଦି ତୁମର୍ ଆଡ଼େ ଯଦି ଏନ୍ତା ବର୍ଷା ପାଗ୍ ହେଇଛେ ବେଲେ କମେଣ୍ଟରେ ସିଓର ବତାବେ। ଆଉ ଭିଡ଼ିଓଟା ଏତ୍କି ହି ଏ। ଆଉ ବହୁତ ଖତରନାକ ବର୍ଷା ହେବା ଭଳିଆ ଲାଗୁଛେ, ପାଗ ତ ଦେଖି ପାରୁଥିବେ। ତ ଭିଡ଼ିଓଟା ବି ବନ୍ଦ କରବି ନା, ମୋର୍ ନ ଚାର୍ଜ ବି ନିନ, ବେଶୀ ନିନ, 50% ଭଳିଆ ଅଛେ। ତ ଭିଡ଼ିଓଟେ ବନେଇ ନେଇଛେଁ ଏବେ। ତ ଭିଡ଼ିଓଟା ଭଲ୍ ଲାଗଲା ବୋଲେ ଲାଇକ୍ ସବସ୍କ୍ରାଇବ୍ କରିଦେବେ। ସମସ୍ତଙ୍କୁ ବାଏ।